ଦେଖ, ଆମର୍ ଲେସୁନ୍ ମାନେ କେତେ ବଡ଼ ବଡ଼ ହେଇଗଲାନ। ଆଉ ମୋର୍ ଭାଉଜକୁ ଦେଖ, ପୁରା କେନ୍ତା ବସିକରି ପାଏନ୍ ମଡ଼ଉଛନ୍ ଦେଖ। ଏନ୍ତା କିଏ ମଡ଼େଇଥିଲ କେବେ? First time. ଆମର୍ ଲେସୁନ୍ କେତେ ବଡ଼ ବଡ଼ ହେଲାନ। ଆଉ ଏଟା ପୁରା ସେ ମୁଣ୍ଡୁ ଦେଖ, ଏଇଟା ସବୁ କରାହେଇଛେ। ଆଉ ଇନେ ଦେଖ ଭାଉଜକେ କେନ୍ତା ବସିକରି ପାଏନ୍ ଦଉଛନ୍ ଗଛ୍ ମାନକୁ। ଏନ୍ତା କିଏ ବଲେଇଥିଲ ପାଏନ୍? ଏନ୍ତା ମଡ଼ଉଛନ୍ ପାଏନ୍ ବସିକରି। ଚକା ମାରି କରି ବସ, ଯେନ୍ତା ଚକା ମାରି କରି ବସିଥିଲେ, ଚକା ମାରି କରି ବସିଥିଲେ। ଆଉ ଇ ସାଇଡ୍ ଚାଲ ଦେଖମା। ଇ ସାଇଡ୍ ଦେଖ, ଆମର୍ ଧନିଆ ପତର୍ କେନ୍ତା ହେଇଛେ ଦେଖୁନ୍। ଏଇଟା ଆମର୍ ଉଇଲ୍ ଶାଗ୍ ଖାଇବାର୍ କେ ଏଇଟା ଉଇଲ୍ ମାନେ ଜଗା ହେଇଛେ। ଆଉ ସେ ସାଇଡ୍ ନେ ଦେଖୁନ୍ ମୂଲା ଗଛ୍ ମାନେ, ଆଉ ଏଇଟା କୁବି ଜଗା ହେଇଛେ। ଆଉ ଏଇଟା ଦେଖ ବାଇଗନ୍, ବାଇଗନ୍ ଏତ୍କି ବଡ଼ ବଡ଼ ହେଲାନ। ଏନ୍ତା ଅଛେ ଆମର୍ ବାଏର୍। ଆଉ ସେ ସାଇଡ୍ ନେ ଦେଖ, ଆଉ ହେଟା ମୋର୍ ନାନୀ ଗୁଟେ ବସିଛେ। ଆଉ ଦେଖ, ଆମର୍ ଫେର୍ ତଲ୍ ବି କେତେ। ଆଉ ଇଟା ଯେନ୍ ଖୁଲା ଅଛେ, ଇନ ଫେର୍ ଆଲୁ ଜଗାମୁ, ଆଲୁ ଆଉ ଉଇଲ୍। ଆଉ କାଣା? ଏଇଟା ଚାଲିଛେ ପାଏନ୍ ଦିଆ। ହେଦି ଯାଇ ନାଇଁ ହୁଏ, ପୁରା କାଦୋ ଅଛେ। ଇନୁ ଦେଖଉଛେ, ଇନୁ ଟମାଟୋ ଜଗା ହେଇଛେ, ଜନା ନାଇଁ ପଡ଼ବାର୍, ଟମାଟୋ ଆଉ ବାଇଗନ୍। ଆଉ ଯେନ୍ ଛୋଟ୍ ଛୋଟ୍ ଡୋହରି ମାନେ ଅଛେ, ଇନ ବି କାଣା କାଣା ଧନିଆ ଧୁନି କାଣା ପରେ ଜଗା ହେଇଛେ। ଆଉ ଇଟା ପଛେ ଏଟା ଲେସୁନ୍ ଜଗା ହେଇଛେ, ଇଟା ନି ବାହାରବାର୍ ତାଏଲ୍। ଆଉ ଇନ ଦେଖ, ଇଟା ବି ଲେସୁନ୍, ଲେସୁନ୍ ଥି ଆମର୍ କେତେ ଶାଗ୍ ବାହାରିଛେ ଦେଖ। ଏଇଟା ଟିକେ ଟିକେ ବାହାରି ଆସୁଛେ ଏଇଟା। ସବୁ ଲେସୁନ୍। ଭଲ୍ ନାଇଁ ହେଲା ନାଇଁ। ଦେଖ, ଏଟା ମିଠା ପାଲଙ୍ଗ, ହଁ, ମିଠା ପାଲଙ୍ଗ ଭଲସେ ନାଇଁ ହେଇ, ଅଧା ହେଇଛେ, ଅଧା ନାଇଁ। ଆଉ ଇଟା ଦେଖ ଖଟ୍ଟା ପାଲଙ୍ଗ, ଯେନ୍ଟା କି ପୁରା ରାନ୍ଧବ ବୋଇଲେ ପୁରା ସେ ମେହେନ୍ଦି ଲେଖେ ହେଇଯାଏସି ପୁରା। ଆଉ ଇଟା ଦେଖ ଧନିଆ ପତର୍ ଲେକିନ୍ ମସ୍ତ ହେଇଛେ। ଆଉ ଦେଖ ଇଟା ପିଆଜ୍ ଶାଗ୍। ଆଉ ଇଟା ଦେଖ ମୂଲା ବି ଭଲ୍ ହେଇଛେ। ମସ୍ତ ସବୁ ହେଇଛେ।